Hi, hello friend, welcome back to my YouTube channel Aarushi ମସ୍ତି ଭ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛି ବହୁତ ବଢ଼ିଆ ସେ ଥିବେ। ଫିଲହାଲ ଆମେ ବି ବହୁତ ଭଲ ଅଛୁ। ଆଉ ଏଇଟା ଆସିଛନ୍ ଆମର ଦିଅରକୁ, ଆଉ ଆମର ଦେରାନୀ ଆସିଛନ୍, ତ ସେଥିର୍ଲାଗି ସାନଟା, ଆଉ ବହୁତ ଦିନ ପରେ ଆସିଛନ୍, ସେଥିର୍ଲାଗି ଖୁସି ମା ବି ଆମର ବହୁତ ଖୁସି। ଆଉ ଏଇଟା ମୁଇଁ ଫ୍ରାଏ ରାଇସ୍ ବନାବାର୍ ଲାଗି ଯାଉଛେ। ଆଉ ଭ୍ଲଗ୍ ଟିକେ ବହୁତ ଲେଟ୍‌ରେ କରିଛେ। ଆଉ ପନିର ଆଣିଥିଲେ ତାପରେ ଧରିକିନା, ତ ପନିର ଫ୍ରାଏ କରିଛେ, ତା ସାଙ୍ଗରେ ଡାଲି ଆଉ ପୁରୀ ହେବା ଆମର। ତ ପୁରୀ ଲାଗି ଦେଖୁନ୍ ବେଲା ଚାଲିଛେ। ଆଉ ଯେନ୍ତା ହେଲେ ସ୍ପେସିଆଲ ଲୋକ୍ ଆସିଥିଲେ ଟିକେ ସ୍ପେସିଆଲ ଆଇଟମ୍ ହେଲେ ଭଲ୍ ଲାଗ୍ସି ନା। ଖୁସି ମା ସେପଟେ ତା ଚାଚା ସାଙ୍ଗରେ ସେଟା ଖେଲୁଛେ। ଆଉ ହବି ଯାଇଛନ୍ ଟିକେ ଅଫିସ୍ ଆଡ଼େ, ଆସିଲେ ଆମେ ବାହାରକେ ଯିବାର ପ୍ଲାନିଂରେ ଅଛୁ। ତ ତାଙ୍କର ଆସବାର ଆଗରୁ ଆମେ ସବୁ କାମ ଏଟା ସାରି ଦେଇଛୁ। ଆଉ ବହୁତ ଦିନେ ଆସିବାରୁ ସେ ପୁରା ରେଡ଼ି ହେଇକିନା ଖୁସି ମା ଅଛେ, ଯିମୁ ବୋଲି ଏକ୍ସାଇଟେଡ଼ ଅଛେ। ତ ଏଇଟା ଦେଖୁନ୍, ଏଇଟା ଅଟା ଚିଟକାର ଭିଡ଼ିଓଟା ଟିକେ ଲେଟ୍ ହେଇଯାଇଛେ, ଏପଟ ସେପଟ ହେଇଯାଇଛେ। ତ ସେ ସେପଟେ ଚେଞ୍ଜ କରୁଛେ, ଗୋଟେ ଡ୍ରେସ୍ ପାଲଟି ସାରିଲାନ, ଫେର୍ ଗୋଟେ ଡ୍ରେସ୍ ଏଇଟା ବସିକିନା ପିନ୍ଧୁଛେ। ତ ସେନ୍ତା କଥା। ଆଉ ଆମର ରୀତା ଯେନ୍ ସେଟା ଛତୁ ବାଛିଛନ୍। ଆଉ କାଣା କାଣା କରୁଛୁ ଆଗରେ ଭ୍ଲଗ୍‌ରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଜି ବହୁତ ସାରା ପ୍ରୋଗ୍ରାମ୍ ହେବାର ଅଛେ। ପ୍ରୋଗ୍ରାମ୍ ବୋଇଲେ ଏତେ କିଛି ନାଇଁ, ବାହାରେ ବର୍ଷା ବି ହଉଛେ, ଟିକେ ବର୍ଷା ଛାଡ଼ଲେ କେନ୍ କେନ୍ ଆଡ଼େ ବୁଲି ଯିମୁ ବୋଲି ଭାବିଛୁ। କାଣା କାଣା ଆନିଛନ୍ ଘରୁ ଧରିକିନା ଆପଣମାନଙ୍କୁ ଦେଖେଇ ଦଉଛେ, ଦେଖୁନ୍। ତ ଇଟା ଡାଲିମ୍ ଆଉ ସେଉ ଧରିକିନା ଆସିଛନ୍। ଆର୍ କାଣା ଆନିଛନ୍ ଦେଖଉଛେଁ, ସାଇଡ଼୍‌ରେ କଦଳୀ ବି ଅଛେ। ଆଉ ଚକୋଲେଟ୍ ଧରିକିନା ଆସିଛନ୍ ଖୁସି ମାର୍ ଲାଗି, ତ ତାକେ ଚକୋଲେଟ୍ ଆଭଏଡ଼୍ କରାହେଇଛେ, ଆମେମାନେ ହିଁ ଖାଇଦେମୁ। ଆଉ କାଙ୍କଡ଼ ଧରିକିନା ଘରୁ ଆସିଛନ୍। ଆଉ ଦେଖୁନ୍, ଏଟା ବିହିଡ଼େନ୍ ଛତୁ ବି ଆନିଛନ୍ ସାଙ୍ଗରେ। ଆଉ ଟିକେ ଏପଲ୍ ଏଟା ଦେଖୁନ୍ ଅଛେ ସାଇଡ଼୍‌ରେ। ଆଉ ଏଟା ଚକୋଲେଟ୍ ଆଉ ମିଠା ଅଣା ହେଇଛେ, ଧଲା ମିଠା, ରସଗୋଲା ଯେନ୍ଟା। ଆଉ ରସଗୋଲା ମତେ ବହୁତ ପସନ୍ଦ, ତ କାଣା ଭାବିକି ଆନିଛନ୍ କେଜାଣି। ତ ରସଗୋଲା ଏଇଟା ଦେଖୁନ୍ ଆଣି ଦେଇଛନ୍, ପୁରା ମସ୍ତ ଦେଖାଯାଉଛେ। ତ ରସଗୋଲା ଦେଖିକି ମୋର୍ ତ ଲାଲ୍ ଥିପି ପଡ଼୍ସି ନ, ସେନ୍ତା କଥା। ଆଉ ଏଇଟା ଦେଖୁନ୍ ବିହିଡ଼େନ୍ ଛତୁ ପୁରା କୋଢ଼ କୋଢ଼ ହେଇଛେ ଫ୍ରେଶଟା। ତ ସେଥିର୍ଲାଗି ପଳେଇ ଆଇଛନ୍ ଏପଟେ ନାଇଁ ମିଲବାର୍ ବୋଲିକିନା। ଆଉ ଇ ଛତୁ ତ କେତେ ନାଇଁ କେତେ ରେଟ୍ ଏ। ଆଉ କେନ୍ ଦିନ ମିଲଲେ ଖାଇ ନେବାର୍ କଥା। ଆଉ ସେଦିନ ଯେନ୍ ଥରେ ଛତୁ ଦେଖେଇଥିଲି, ସେଟା ବୋଧେ ବାଲି ଛତୁଟା, ସେଟା ବିହିଡ଼େନ୍ ଛତୁ ନୁହେଁ ସେ। ଆଉ ଏଟା ପନିର ଦେଖୁନ୍ ଫ୍ରାଏ କରିକିନା ଅଲରେଡ଼ି ଘରୁ ଧରିକିନା ଆଇଛନ୍ ଖାଏମୁ ବୋଲି। କେନ୍ତା ପିଓର ପନିର ନାଇଁ ମିଲବା ନା, ଇ ପନିର ଦେଖୁନ୍ ପୁରା ହଲଦିଆ ପଡ଼ି ଯାଉଛେ। ଆଉ ଇଆଡ଼ର୍ ପନିର କାଣା ଖାଏବ, ପୁରା ରବର ଚାପଲା ଲେଖା ଲାଗୁଛେ। ସେନୁ ତ ସବୁ ମିଠା ଅଂଶ କାଢ଼ି ନଉଛନ୍ ନା, ଆଉ ଯେତେ ସବୁ ସର୍, ତ ଆଉ କାଣା ପନିରର ଭ୍ୟାଲ୍ୟୁ ରହେବା? ସେଥିର୍ଲାଗି ପୁରା ଫ୍ରେଶ୍ ପନିର, ଖାଲି କ୍ଷୀର, ପୁରା ପିଓର କ୍ଷୀରର ପନିର, ସେଟା ଘରେ ଛିଡ଼ା ହେଲାଟା, ତାପରେ ସେଟାକେ ଫ୍ରାଏ କରିକିନା ଧରିକିନା ଆସିଛନ୍, ଖରାପ ନାଇଁ ହୁଏ ବୋଲି। ଆଉ ଛତୁକେ ଦେଖୁନ୍, ଆମର୍ ଯେନ୍ ରୀତା, ଆମର୍ ଦେରାନୀ ଯେନ୍, ସେ ବାଛୁଛନ୍ ଇଟା। ବାଛିକି ଇଟା କାଲକେ ରାନ୍ଧମୁ, ଇହାଦେ ନାଇଁ ରାନ୍ଧୁ, ଇହାଦର୍ ଲାଗି ରନ୍ଧା ରୁନ୍ଧି ସରିଗଲାନ। ବାଛିକି ଇଟା ମୁଇଁ ଅଲରେଡ଼ି ଫ୍ରାଏ କରିଦେମି, ଆଉ ଥଣ୍ଡା ହେଲା ପରେ ଫ୍ରିଜରେ ଷ୍ଟୋର୍ କରିଦେମି। ଯଦି ନାଇଁ ବାଛବ ନା, ଇ ଛତୁରେ ପୋକ୍ ଲାଗିଯାଏସି। ଆଉ ବହୁତ ମୁସ୍କିଲରେ ଆନି ଦେଇଛନ୍ ଏତ୍କି ଦୂରୁ, ତ କେୟାରଫୁଲି ଭାବରେ ତାକୁ ଯତନ କରବାର୍ ବି ବହୁତ ଜରୁରୀ ହେ। ତ ସଫାସୁଫି କରିକିନା ଫ୍ରାଏ କରିକିନା ଫ୍ରିଜ୍ ନ ରଖିଦେମି, କାଲକେ ଯାଇକିନା ତାର ତରକାରୀ ପତର ବନାମା। ଆଉ ଏଇଟା ଦେଖୁନ୍, ଆମେ ବୁଲି ପଲେଇ ଆସିଲୁନ ବାହାରକେ। ଆଉ ବେଶୀ କିଛି ନାଇଁ, ଗୁପଚୁପ୍ ଗୁଚୁପା ଟିକେ ଖାଏମା କି ଆଇସ୍କ୍ରିମ୍ ଫାଇସ୍କ୍ରିମ୍ ଟିକେ ଖାଏମା, ତାପରେ ପଲାମା। ତ ଦେଖୁନ୍, ଏଇଟା ଗୁପଚୁପ୍, ବରଗଡ଼ର ଯେନ୍ ରୋଡ଼ ସାଇଡ଼୍‌ରେ ଫୁଡ୍ କୋର୍ଟ କି କାଣା ବଲସନ୍ ଯେ ସେଟା, ସେନ୍କେ ଏଇଟା ଆସିଛୁ ପ୍ରାୟ, ସେନ୍କେ ହିଁ ଟିଫିନ୍ ପତର କରବାର୍ ଥିଲେ ପଳେଇ ଆସୁନ। ଆଉ ଏଇଟା ଖୁସି ମା ଗୁପଚୁପ୍ ଖାଉଛେ ବସିକିନା। ଆଇସ୍କ୍ରିମ୍ ବାଲି ସେ କେତେ ରଡ଼ୁଥିଲା ଗଲା ବେଲେ, ତାର୍ ଲାଗି ଆଇସ୍କ୍ରିମ୍ ଘିନିଦେମୁ ଆଉ ଏଟା ନ ଖାଇକିନା ପଲାମୁ। ଆଉ ବର୍ଷା ବି ଟିକେ ଟିକେ ହଉଛେ, ଫିର୍ ବି ପଳେଇ ଆସିଛୁ ଆମେ ଟିକେ ଛାଡ଼ଲା ପରେ। ଆଉ ଇନ ଦେଖୁନ୍, ମାନେ ଯେନ୍ ଢାପି ନାଇଁ ଥିସନ୍, ସେଥିରେ ଆମେ ବସିଛୁ ବେଲେ ନାଇଁ ବର୍ଷା ପାନି ପଡ଼ବାର୍। ନହେଲେ ଆଜି ଭିଡ଼ ବି ଟିକେ କମ୍ ଅଛେ, ନହେଲେ ବହୁତ ଭିଡ଼ ଆସନ୍ ଇ ଜାଗାରେ। ତ ସେନ୍ତା କଥା ନ, ବର୍ଷା ହେଲେ ବି ତାର୍ ମଜା ନେଇଯାଉଛୁ ମାନେ ଗୁପଚୁପ୍‌ର। ତ ଗୁପଚୁପ୍ ଖାଇ ସାରିଲା ପରେ ଖୁସି ମାର୍ ଲାଗି, ତାର୍ ଲାଗି ଆଇସ୍କ୍ରିମ୍ କିଣା ହଉଛେ, ଆମେମାନେ ନାଇଁ ଖାଉ। ଆଉ ସେ ରଡ଼ୁଥିଲା, ସେଥିଲାଗି ତାର୍ ଲାଗି ଆଇସ୍କ୍ରିମ୍ କିଣା ହେଲା। ଆଉ ଛୁଆମାନେ ତ ହେନ୍ତେ ହିଁ ନ, ଜାଣା ଖାଉ କି ନାଇଁ ଖାଉ, ଆଇସ୍କ୍ରିମ୍ କେ ଆଘ ତାଙ୍କର୍ ଟାର୍ଗେଟ୍ ଥିସି ନ, ଥଣ୍ଡା ହଉ, ବର୍ଷା ହଉ, ଯାହା ହଉ। ତ ତାର୍ ଲାଗି ଆଇସ୍କ୍ରିମ୍ କିଏ ଆନଲା? ଖୁସି ତ, ଖୁସି ନା ଗେଲୁ ମା? ଖା। ଓହୋ। ତ ଖାଇସାରିଲା ପରେ ରିଟର୍ନ ଏଇଟା ଆମେ ପଲାଲୁ। ଆଉ ଟିକେ ମାର୍କେଟିଂ କାମ ଥିଲା, କିଛି ଜିନିଷ କିଣିବାର ଥିଲା, ଆଉ ଯେନ୍ଟା ବ୍ରେଡ଼୍ ଫ୍ରେଡ଼୍, କ୍ଷୀର ଫିର ସବୁ କିଣିବାର ଥିଲା କିଛି, ତ ସେଟା ନାଇଁ ଦେଖି। ଆଉ ଖୁସି ମା ଲାଗି କେଣ୍ଡ ଜେଲ୍ଟେ ଆଣି ଦେଇଛନ୍ ତାର୍ ଲାଗି। ଆଉ କିଛି ଚକୋଲେଟ୍ ନାଇଁ ଦିଆ ହଉତେ, ଆଭଏଡ୍ କରାହେଇଛେ। ତ ସେ ଦୁକାନକେ ପଶିଗଲା ପରେ କିଣ୍ଡର ଜେଲ୍ ହିଁ, ଆଜକାଲି ଦୁକାନ ମାନକେ ବେଲେ କାଣା କହେବ, ବାଟେ ବାଟେ ହିଁ ସେ କିଣ୍ଡର ଜେଲ୍କେ ରଖିଛନ୍, ଆଗ ଛୁଆମାନେ ନେବେ ବୋଲି। ତ ସେନ୍ତା କଥା ହେଇଯାଉଛି, ଦେଖିଲା ମାତ୍ରକେ ସେଟା ହିଁ ସେ ନେବାର୍ ଲାଗି ଚାହିଁବେ ଛୁଆମାନେ। ତ ତାର୍ ଲାଗି ସେଟା ଆଣି ଦେଇଛନ୍, ସେ ଖାଉଛେ ବସିକିନା। ଆଉ ଇଆଡ଼େ ଦେଖୁନ୍, ମୋର୍ ପୁରୀ ଛନା ଚାଲିଛେ, ଆଉ ସିଆଡ଼େ ସେ ବେଲୁଥିଲେ ବସିକିନା। ଆଉ ପୁରୀ ଛନା ଛନି ହେଇ ସାରିଲା ପରେ ଆମେ ଆଉ ଟିକେ ପରେ ଖାନା ପିନା କରମୁ, ଖାଇକି ଆମେ ଫେର୍ ଶୋଇମୁ। ଫେର୍ କାଣା ହଉଛେ ଆପଣମାନଙ୍କୁ ନେକ୍ସଟ ଭିଡ଼ିଓ ପସିବଲ୍ ବେଲେ ଦେଖାମି। ତ ରହିଲି ତାହେଲେ, ବାଏ ବାଏ, ଜୟ ଜଗନ୍ନାଥ, ଜୟ ମା ସମଲେଇ ଆଣ୍ଡ ଟେକ୍ କେୟାର।